ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ମୋର ବହୁତ ସାରା ଆଶୀର୍ବାଦ, ଭଲ ପାଇବା। ସୁନନ୍ଦା ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଚାହା ପାନି ପିଇ କରି ଇଟା ମୁଇଁ ସକାଲୁ ଲଟା ଘିଚୁଛେଁ। ଆଉ ଆମେ ଇଟା ସୁନସୁନିଆ ଟିକେ ତାର ବାପା ଇନ କୁଡ଼ି କରି ଦେଇ ଦେଇଛନ୍। ଆଉ ବହୁତଟେ ଦେସୁଁ, ବାକି ଇଥର ଏତ୍କି ନ ଦେଇଛୁଁ। ଆଉ ଇଟା ଆମର ଆୟୁଷ ଫେର୍ ଲଟା ଟିକେ ଘିଚି ଲାଗୁଛେ। ଆଉ ଲଟା ଅଧା ଘିଚିଛେଁ, ଆଉ ଶାଗ୍‌କେ ଟୁଲି ପଳାସି, ନାହେଲେ ବହୁତ ଖରା ଦେବା ବୁଆ ପଛେ କହେଲି। ଏଇଟା ଶାଗ୍‌କେ ଟୁଲୁଛେଁ, ଲଟା ବି ଦିରା ଲେଖେ ଘିଚି ଦେଇଛେଁ। ଆଉ ସଫା ହେଲେ ବଢ଼ିଆ ଲାଗ୍ସି, ଶାଗ୍‌ଟାରେ ଭଲ୍‌ସେ ହେସି। ବଢ଼ିଆ ଶାଗୁଆ ଶାଗୁଆ ହେଇଛେ ଶାଗ୍। ଏଟା ଆମର୍ ଗୁରସ୍ ଆନି ଦେଇଛନ୍ ଆମର୍ ଘରକେ ବେଲେ, ଏଟା ଆୟୁଷ୍‌କେ କହେଲି, ଯା ବେଟା ରଖିଦେବୁ, ମୁଇଁ ଶାଗ୍ ଟୁଲୁଛେଁ କହେଲି। ଆଉ ଏଟା କହେଲେ ନାନୀ, ଇଏ ତୁଇ ଏତେ ଗଲେ ଗଲେ ଟୁଲୁଛୁ, ମୁଇଁ ଟୁଲି ଦଉଛେଁ। ଗୁଟେ ଖେତ୍‌ରଟା ତ ମୁଇଁ ସାଙ୍ଗେ ସାଙ୍ଗେ ଟୁଲି ଦେମି ରେ, ତା ଧୀରେ ଧୀରେ କରି ତୁଇ ଟୁଲୁଛୁ ଯେ କହୁଛନ୍। ଆଉ ଏଇଟା ମୋର୍ ସାଙ୍ଗେ ଶାଗ୍ ଯୁଡ଼େ ତାପନେ ଫେର୍ ଟୁଲି ଦଉଛନ୍। ଆଉ ପୁରା ସାଏଁ ସାଏଁ ଟୁଲି ପକଉଛନ୍ ତାପନେ, କେତେ ସ୍ପିଡ୍। ଆଉ ବଢ଼ିଆ ଲାଗ୍ସି ସୁନସୁନିଆ ଶାଗ୍। ଆଉ ଝୁମୁରା ଶାଗ୍ ଏଇଟା, ଇ ଶାଗ୍ ଖାଇଲେ ଝୁମୁରା ଲାଗ୍ସି ବହୁତଟେ। କେତେ ସ୍ପିଡ୍ ତାମାନେ ଟୁଲି ଦଉଥିଲେ ଶାଗ୍ ଯେ ବାପରେ, ମେସିନ୍ ଲେଖେ ହାତ୍ ଚଲୁଛେ ବୋଇଲି ମୁଇଁ। 1 ସେକେଣ୍ଡ ଥି ଟୁଲି ଦେମି ରେ ଏତ୍କି ଶାଗ୍, ଆଉ ତୁଇ କେତେଟା ଟୁଲୁଛୁ ଯେ ବୋଲି ମତେ କହୁଥିଲେ। ଆଉ ଏନ୍ତା ବାରି ଟିକେ ଦେଇଥିଲେ ଭଲ୍ ଲାଗ୍ସି, ବାକି ଇନର୍ ମାଏଟ୍ ଭଲ୍ ନିନ, ଦେଲେ ବି କେତେ କଷ୍ଟେ, କେତେ ସାର୍ ଖତ୍ ଦେବ ବୋଲେ ଯାଇକରି ହେସି ଶାଗ୍। ଆଉ ଇଟା ମୁଇଁ ଶାଗ୍ ଟୁଲି ଦେଲି, ଶାଗ୍ ବାଛି କରି ଧୁଇ ଦେଲି, ଶାଗ୍ ଥୁଇଦେଲି ଆଉ ମାନେ ଗାଧେଇ କରି ଆସ୍ଲି ଆଉ ଇଟା ଭାତ୍ ରାନ୍ଧୁଥିଲି, ଭାତ୍ ହେଇଗଲା, ଭାତ୍ ଢାଲି ଦେଲି। ଆଉ ଶାଗ୍‌କେ ଖଡ୍‌ଡିମି, ଭାତ୍ ଢାଲି ସାରିଦେଲି, ତାପରେ ଏଛିନି ଶାଗ୍‌କେ ଖଡ୍‌ଡି ପକାମି। ଆଉ ପିଆଜ୍ ଟିକେ ଆଉ ଟମାଟର୍ ଟିକେ ଦେମି। ସେଦି କଢ଼େଇ ବସେଇଦେଲି, କଢ଼େଇଟା ଠିକ୍ ଗରମ୍ ହଉଥିବା ବେଲେ ଇଦି ମୁଇଁ କାଟୁଛେଁ ପିଆଜ୍। କଢ଼େଇ ଗରମ୍ ହେଇଗଲେ ଶାଗ୍‌କେ ସାଙ୍ଗେ ସାଙ୍ଗେ ଖଡ୍‌ଡି ଦେମି। ଆଉ ଟିକେ ଲେଖେ ଦେଇଦେମି ସୁରସୋ ତେଲ୍। ଶାଗ୍ ଜାନିକରି ତେଲ୍ ଦେମି, ତା ବୋଲି ପୁରା ଟିକେ ଦେଲେ ବି ଭଲ୍ ନି ଲାଗେ। ଶାଗ୍‌କେ ଯେନ୍ତା ଲାଗ୍‌ବା ତେଲ୍‌ଟା। ଆଉ ସେଥି ସୁରସୋ, ଶୁଖା ମିର୍ଚା। ବରି ବି ଦେଲେ ଭଲ୍ ଲାଗ୍‌ସି ଶାଗ୍‌ଥି। ସେଥି ପିଆଜ୍ ଦେଇଦେଲି, ଆଉ ପିଆଜ୍‌ରେ ନୁନ୍ ଟିକେ ଦେଇଦେମି। ଶାଗ୍‌ରେ ଏନ୍ତା ଶାଗ୍ ରାନ୍ଧ୍‌ମି ବେଲେ ପିଆଜ୍ ଥି ନୁନ୍‌ଟା ଦେଲେ ଶାଗ୍ ଥି ବଢ଼ିଆ କରି ଭେଦ୍‌ସି। ଆଉ ଶାଗ୍ ଉପରେ ଟିକେ ଦେଲେ ହେତ୍କି ମାନେ ଭଲ୍‌ସେ ଘାଣ୍ଟବେ ବେଲେ ଯେ, ନାହେଲେ ଠାନେ ଠାନେ କରି ରହିଯାଏସି। ଆଉ ସେଥି ପାତଲ୍‌ଘଣ୍ଟା ଟିକେ ଦେଇଦେଲି ଦେଖିଲେ, ତାପରେ ଦେଇଦେଲି ଟୁଲିଥିଲି ସୁନସୁନିଆ ଶାଗ୍। ଆଉ ଏନ୍ତା ଛଡ଼େଇ ଛଡ଼େଇ ଘାଟି ଲାଗ୍‌ସି ମୁନଗା ଶାଗ୍ ଲେଖେ ଇ ଶାଗ୍‌ଟା, ନାହେଲେ ଭେଲା ହେଇଯାଏସି। ଆଉ ଦେଖୁନ୍ କେତେ ସୁନ୍ଦର୍ ହେଇଗଲା ସୁନସୁନିଆ ଶାଗ୍। ତାରପରେ ଇଟା ମୁଇଁ କାଟୁଛେଁ ଶାଗ୍ ତୁନ୍। ତରକାରୀ ରାନ୍ଧ୍‌ମି, ତ ତରକାରୀରେ ମିଶାମି ଝୁନଗା, ଆଲୁ, ବନ୍ଧାକୁବି, ବାଇଗନ୍ ଆଉ ମୂଲା ଗୁଟେ ବି ମିଶେଇ ଦେଇଛେଁ ତରକାରୀ ଥି। ସାରୁ ତୁନ୍ ରାନ୍ଧ୍‌ମି ବୋଲି ଭାବୁଥିଲି, ଫେର୍ ବନ୍ଧାକୁବି ଛୋଟ୍‌ଟେ ଖଣ୍ଡେ ଥିଲା ବେଲେ ଖରାପ୍ ହେଇଯିବାରେ ବୁଆ, କେତେ ଲେଖା ଶାଗ୍ ତୁନ୍ ଦାମ୍ କହେଲି। ଏଇଟା ବନ୍ଧାକୁବି ଛୋଟ୍‌ଟା କାଟି ପକଉଛେଁ। ସବୁ ମିଶେଇ ଦେଲେ ଠିକ୍ ହେଇଯାଏସି। ଏଇଟା ସବୁ ମସଲା, ଟମାଟର୍ କଷି କୁଷା କରି ଦେଇଦେଲି କାଟିଥିଲି ଯେତ୍କି ସାମାନ୍, ଆଉ କୁକର୍‌ର ଢାକନ୍ ଲଗେଇଦେଲି। ଆଉ ତାର୍ ପରେ ଇଟା ମୁଇଁ ବାଛୁଛେଁ ଧନିଆ ପତର୍। ଦେଖୁନ୍ ଦି ଧନିଆ ପତର୍ ପୁରା ଇଟା ଆଜ୍ ମାନେ ରାତି ଆନିଛନ୍। ଡ୍ୟୁଟି କଲେ 8:30 ବଜେ, ସେକେଣ୍ଡ ସିଫ୍ଟ ପଡ଼ିଛେ ବେଲେ, ସେକେଣ୍ଡ ସିଫ୍ଟ ଥିଲା, ତ ସେକେଣ୍ଡ ସିଫ୍ଟ ନୁ ରାତି ଆସ୍ଲା ବେଲେ ଇଟା ମାର୍କେଟ ନ ଘିନଲେ ଆନଲେ, କେତେ ପଚି ଯାଇଥିଲା। ଏଟା ସଫା କଲି, ଯେତ୍କି ବାହାରଲା ତାକେ ଅଧା ଚଟନି ବାଟି ଦଉଛେଁ ଆଉ ଅଧା ଟିକେ ଲେଖେ ରଖିଦେମି। ଏନ୍ତା ବର୍ଷା ମାସେ ବହୁତ ପଚଲା ପଚଲା ହେଇଯାଏସି ଶାଗ୍ ତୁନ୍। ତାରପରେ ଚଟନି ବାଟି ସାରଲି ଆଉ ଭାତ୍ ବଢ଼ାମି କହେଲି ବେଲେ ମୋର୍ ପୁଅ ଦୁଇଟା ନି ଖାଉଁ ଏଛନୁ କହେଲେ। ବେଲେ ଶାଗ୍ ତୁନ୍ ଇଟା ରାତି 9, 9:30 ହେଇଗଲା ଘରକେ ଆଏବାର୍‌କେ। 8:30 ବଜେ ଡ୍ୟୁଟି ନୁ ପଲେଇ ଆଏସନ୍, ବାକି 9:30 ହେଇଗଲା। ମାର୍କେଟ ଗଲେ, ମାଇନ୍ସ ନୁ ଫେର୍ ଆମର୍ ଗାଁ ଡେଗି କରି ଫେର୍ ଆଗ୍‌କେ ଗଲେ, ପିପଲିମାଲ ଡେଗି କରି ଆଗ୍‌କେ ଗଲେ, ମାର୍କେଟ ନ ସବୁ ଶାଗ୍ ତୁନ୍ ଘିନଲେ, ଥାଇନି ଘରେ, ଆଉ ଇଟା ଆନିଛନ୍ ସବୁ। ମୂଲା ଶାଗ୍, କୁବି ଶାଗ୍, ବାଇଗନ୍, ପାତଲଘଣ୍ଟା, ଗୁଆଁର ସେମି, ଝୁନଗା ଟା ସବୁ ଆନିଛନ୍ ଭେଣ୍ଡି ଭୁଣା କରି। ତ ରଖିଦେସି ସବୁ ଶାଗ୍ ତୁନ୍କେ ବୋଲିକରି ଇଟା ମୁଇଁ ରଖିଦଉଛେଁ। ଆର୍ ରଖି ସାରିଲେ ଖାଏବ ବୋଲିକରି ଫେର୍ କହୁଛେଁ ବୋଲେ ଭୋକ୍ ନି ଲାଗବାର୍, ଭୋକ୍ ନି ଲାଗବାର୍ କହୁଛନ୍ ଆମର୍ ଛୁଆ ଦୁଇଟା ଆଜକା। ପୁରା ଲେମ୍ବୁ ଚିଟକା ବଢ଼ିଆ ଲାଗ୍ସି। ଚଟଚଟା ନୁନ୍ ମିର୍ଚା ଦେଇଦେଲେ କେତେ ସୁନ୍ଦର ଲାଗ୍ସି ଗରମ ଗରମ ଭାତ୍ ଥି ଲେମ୍ବୁ ଚିଟକା। ତ ଖାଇଦିଅ ରେ ପୁଅ, କେତେବେଲ୍ ଯାକର୍ ଆଉ ଥିବ ନ ହେନ୍ତା ବଏଲି ବେଲେ ହଁ ବଏଲେ। ଭାତ୍ ତୁନ୍ ରଖିଦେଲି, ଆଉ ମୁଇଁ ଇଟା ଭାତ୍ ତୁନ୍ ବଢ଼ଉଛେଁ। ଆଉ ସୁନସୁନିଆ ଶାଗ୍, ତୋର୍ ବନ୍ଧାକୁବି ତରକାରୀ। ଆଉ ଚିନିଟା ଝୋଲ୍ କଲେ ଭଲ୍ ନି ଲାଗେ ବନ୍ଧାକୁବି, ଏନ୍ତା ସୁଖା କରି ରାନ୍ଧଲେ ବନ୍ଧାକୁବିକେ ଭଲ୍ ଲାଗ୍ସି। ଆର୍ ଶୀତ୍ ମାସେ ଯେନ୍ ବାହାରସି ବନ୍ଧାକୁବି, ଝୋଲ୍ ବି କଲେ କେତେ ସୁଆଦ୍ ଲାଗ୍ସି ବନ୍ଧାକୁବିଟା। ଏଛିନି ବି ଟେଷ୍ଟ ଲାଗ୍ସି, ବାକି ସେ ସିଜନ୍ ଟାଇମ୍ ନୁ ଇଟା ଟିକେ କମ୍ ଟେଷ୍ଟ ଲାଗ୍ସି। ଆଉ ପାତଲଘଣ୍ଟା ଚଟନି ବାଟିଥିଲି ଫେର୍, ଆଉ ମୋର୍ ପୁଅ କହେଲା ଲେମ୍ବୁ ଟିକେ ଚିଟକିଲେ ବଢ଼ିଆ ହେବା ବଏଲା, ବେଲେ ଇଟା ଫେର୍ ଲେମ୍ବୁ ଟିକେ ଚିଟକି ଦଉଛେଁ। ଏଟା ବାଇଗନ୍ ଗୁଟେ ଥୁଇ ଦେଇଛେଁ, ତାର୍ ବାପା ଆସ୍ବେ, ଗାଧବେ ବୁଡ଼ବେ ବେଲେ ଠିକ୍, ଡ୍ୟୁଟି ନୁ ଆଇବେ ବେଲେ ମୁଇଁ ବାଇଗନ୍ ଭଜା ଟିକେ କରିଦେମି। ତାକର୍ ବହୁତ୍ ପସନ୍ଦ ବାଇଗନ୍ ଭଜା। ଏଟା ଖାଉଛନ୍ ଦୁହି ଭାଇ ଆମର୍। ତାପନେ ଖାଇ ସାଇଲେ ଫେର୍ ମୁଇଁ ଫେର୍ ଖାନା ପିନା କରମି। ତାର୍ ବାପା ତ 1:30 ବଜେ ଆସ୍ବେ ବେଲେ ମୁଇଁ ଖାଇକରି ଥିସି ଘରେ। ଏଟା ସଣ୍ଡେ ବେଲେ ଆମର୍ ବାବୁ ବି ଅଛେ ଘରେ। ତ ଛୁଆମାନେ ଖାଇସାଇଲେ, ଆଉ ମୁଇଁ ବି ଖାଇସାରିଦେଲି। ଆଉ ଏଛିନି ଇଟା ବାହାରେ ବସିଛୁଁ, ତାର୍ ବାପା ଡ୍ୟୁଟି ନୁ ଆସ୍ବେ। ଆଉ ଏଛିନି ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖାମି, ରହବା କି ପଲାବା ଯେ। ଆଉ ଦେଖୁନ୍ ନ କାଣା ଗୁଟେ ଇଟା ଲଟକିଛେ ଯେ। ଆମର୍ ଘରେ କାଣା ରହି ବସଲେ ନ ଯେ ଦେଖୁନ୍। ଇଟା ତ ଆମର୍ ଆଡ଼େ ଗୁଏ କହେସୁଁ, ଆପଣଙ୍କର୍ ଗାଁ ମାନକର୍ ଆଡ଼େ କାଣା କହେସନ୍ ଯେ କମେଣ୍ଟ କରବେ। ଦେଖୁନ୍ ଚପକିଛେ, ଯେତେ ପାସ୍ କେ ବି ମୋବାଇଲ୍ ନେଇକରି ଭିଡିଓ କଲେ ନି ଯିବାର୍। ଇଟା ଖାଲି ଆମେ ବାହାରେ ଟିକେ ବସିଛେଁ, ଆସୁଥିବେ ଏଛେନ୍। ଆଉ ଆସ୍ଲେ ଗଧା ଗୁଡ଼ା କରବେ, ଖାନା ପିନା କରବେ, ଆଉ ଫେର୍ ଶୁଇଦେବେ ଯେ ପୁରା ବେଲ୍ ବୁଡ଼େ ଉଠବେ। ବେଲ୍ ବୁଡ଼େ ବେଲେ 5 ବଜେ, କେବେ 6 ବଜେ ଯିସି ହେନ୍ତା ଉଠସନ୍। ରାତିର୍ 3 ବଜେ ଡ୍ୟୁଟି ବାହାରସନ୍ ଘରୁ, 3 ବଜବା 10 ମିନିଟ୍, କେବେ 7 ମିନିଟ୍ ହେନ୍ତା ଥିସି ଆଉ ଘରୁ ବାହାରସନ୍। ବେଲେ ତାପନେ ପୁରା ଉଠବାରଟା 2:30 ବଜେ ଉଠସନ୍, ଉଠବେ, ବ୍ରସ୍ ଫ୍ରସ୍ କରବେ, ଫେର୍ ପିନ୍ଧା ଉଡ଼ା ଜୁତା ପିନ୍ଧବେ, ସାର୍ଟ ପ୍ୟାଣ୍ଟ ପିନ୍ଧବେ, ତାକର୍ ପେନ୍ ଧରବେ, କେତେ ତାକର୍ ସାମାନ ପତର୍ ସବୁ ରେଡି କରବେ ବେଲେ ପୁରା ବଜି ଯିସି 3 ବଜବା 10 ମିନିଟ୍ ନହେଲେ 7 ମିନିଟ୍ ଥିବା। ଆଉ ରାତିରେ ହେତ୍କି ବେଲୁ ଡ୍ୟୁଟି ଯାଏସନ୍। ପୁରା ଇ ରାସ୍ତା, ରୋଡ ରାସ୍ତା ତ କେତେ ଡେଞ୍ଜର ହେ ଆମର୍। ସବୁବେଲେ ଲାଇନ୍ ଟ୍ରକ୍ ପୁରା ଦେଖି ନି ପାରନ୍, ପୁରା ସାଏଁ ସାଏଁ ଭାଗି ଦଉଥିସି। ଫେର୍ ଭି କାଁ କର୍ମା, କାମ୍ ନି କଲେ ଆଉ କେନ୍ତା କରବେ? ତ ହେତ୍କି ବେଲୁନୁ ଯାଏସନ୍ ଆଉ ପୁରା 1:30 ବଜେ ଘରକେ ପହଞ୍ଚିସନ୍। ତ ଆଏସନ୍, ଗାଧସନ୍, ଖାଏସନ୍ କି ପୁରା ସାଙ୍ଗେ ସାଙ୍ଗେ ଶୁଇ ପଡ଼ସନ୍। ହେଥିର୍ ଲାଗି ଏତ୍କି ଲେଟ୍ରେ ଉଠବେ। ଫେର୍ ଉଠବେ ଆଉ ଫେର୍ ଚା ଯଦି ପିଇମି ବଏଲେ ଫେର୍ ବନେଇଦେମି। ଫେର୍ ଖାନା ପିନା 8, 8:30 ବଜେ ଖାଇକରି ଫେର୍ ଜଲ୍ଦି ଟିକେ ଶୁଇଲେ ଫେର୍ 2, 2:30 ବଜେ ଉଠସନ୍। 2 ତ ନାଇଁ, 2:30 ବଜେ ଉଠସନ୍, ହେଥିର୍ ଲାଗି ହେନ୍ତା ଶୁଇସନ୍, ଜଲ୍ଦି ଖାଇକରି ଶୁଇଦେସନ୍। ଜଲ୍ଦି ବଏଲେ ବି ଛୁଆମାନେ ଟିଉସନ୍ ଯିବେ, ଟିଉସନ୍ ଯିବେ ନାଇଁ, ଟିଉସନ୍ ନୁ ଆସ୍ବେ, ତାପରେ ଫେର୍ ଖାନା ପିନା କରବାର୍କେ ତ ଏନ୍ତି ତାକର୍ ଶୁଇବାର୍କେ 9:30, 10 ହେଇଯାଉଛେ। ଆଉ ତ ହେନ୍ତା ଚାଲିଛେ ତାକର୍ ଡ୍ୟୁଟି। ଫାର୍ଷ୍ଟ ସିଫ୍ଟଟା ହେନ୍ତା ଯାଏସନ୍, ତାପରେ ସେକେଣ୍ଡ ସିଫ୍ଟ ଆସ୍ବା, ସେକେଣ୍ଡ ସିଫ୍ଟରେ ଯିବେ, 12 ନି ବଜବାର୍ ଆଗରୁ ବାହାରସନ୍, 12 ବଜବା 10 ମିନିଟ୍, 15 ମିନିଟ୍ ଥିସି ଆଉ ବାହାରସନ୍। ଆଉ ସେଟା ରାତିର୍ 8:30 ବଜେ ଘରକେ ପହଞ୍ଚିସନ୍। ସେକେଣ୍ଡ ସିଫ୍ଟଟା ମତେ ଭଲ୍ ଲାଗ୍ସି, ମାନେ ଜଲ୍ଦି ସକାଲୁ ରାନ୍ଧି ଦେସି ଆଉ ତାପରେ ଖାଇକି ପଲେଇ ଯାଏସନ୍, ଆମେ ଫେର୍ ଖାଏସୁଁ। ମୁଇଁ କହୁଁ ତ ଆଉ ସାନ ବାବୁ, ବଡ଼ଟା ତ ସ୍କୁଲ। ତାପରେ 8:30 ବଜେ ଆଏସନ୍, ଆରାମସେ ଗାଧବେ ବେଲେ ଗାଧବେ ଆଉ ଖାନା ଖାଇ ଖୁଆ କରି ଶୁଇସୁଁ। ତାପରେ ନାଇଟ୍ ସିଫ୍ଟଟା, ଫେର୍ ନାଇଟ୍ ସିଫ୍ଟ ହେବା ବେଲେ 4 ବଜେ ରାନ୍ଧଲେ ଯେ ସେମାନେ 6 ନି ବଜବାର୍କେ କି 6:10, 6:15କେ ଭାତ୍ ଖାନା ଖାଏସନ୍। ତାପରେ ବାହାରବେ ଫେର୍ 7 ନି ବଜିଥିବାକେ ଫେର୍ ଡ୍ୟୁଟି ପଲାବେ। ଆଉ ରାତିର୍ 4:30 ବଜେ ପୁରା ଘରକେ ଆଏସନ୍। ରାତିର୍ ହେଟା ଖାଲି ରାତିର୍ ଜାନା ଆନା ଟିକେ ଅସୁବିଧା। ଫାର୍ଷ୍ଟ ସିଫ୍ଟରେ ଦେଖୁନ୍ 3 ବଜବାର ଆଗରୁ ଯାଉଛନ୍, ନାଇଟ୍ ସିଫ୍ଟରେ ଆସବାରଟା 4:30 ବଜେ ଘରକେ ଆସୁଛନ୍ ବେଲେ ରାତି ଲାଇନ୍ ଟ୍ରକ୍ ମାନେ ତ ବହୁତ ସ୍ପିଡ୍ ବି ଚଲସି, ଡର୍ ଲାଗ୍ସି ବହୁତ ମତେ। ସମସ୍ତେ ଆସୁଛନ୍ ଯାଉଛନ୍, ଫିର୍ ବି ତ ଡର୍ ଜିନିଷଟା ଅଛେ। ଆଉ ତ ହେନ୍ତା ତାକର୍ ଡ୍ୟୁଟି ପତର୍ ତିନି ସିଫ୍ଟ ହେନ୍ତା ଟାଇମ୍ ଥିସି। ଠିକ୍ ତ ଯାଉଛନ୍ ଆସୁଛନ୍, ବାକି ବହୁତ ଡର୍ ଲାଗୁଥିସି ମତେ ତ, କେତେନି ଡର୍ ଲାଗ୍ସି। ଏତେ ଟାଇମ୍ରେ ଯାଏସନ୍, ଏତେ ଟାଇମ୍ରେ ଆଏସନ୍, ଆଉ ଫୋନ୍ ବି କରୁଥିସି ମୁଇଁ, ପହଞ୍ଚିଲ କି ନି, ତାମାନେ ଫେର୍ ଫୋନ୍ କରୁଥିସନ୍ ସବୁବେଲେ। ଆଉ କାମ୍ ନି କଲେ ବି ଆଉ କେନ୍ତା ହେବା? କାମ୍ କଲେ ଯେ କାନ ଯେ ଫେର୍ ଖାନା ପିନା ସବୁ କିଛି, ଖାନା ପିନା ସବୁ କିଛି ବୋଲେ କାମ୍ କଲେ ପଇସା ମିଲବା, ପଇସା ମିଲଲେ ସବୁ ଘିନା କିନା ସବୁ। ଆଉ ଘରଟେ କରିଥିଲେ ତ ସବୁ ସହିକେ ଲାଗ୍ବା, କର୍ମ କରିକେ ଲାଗ୍ବା। ତ ଇ ଭିଡିଓକେ ଇନେ ଏଣ୍ଡ କରୁଛେଁ। ମୋର୍ ଭିଡିଓ ମାନେ ଆପଣମାନଙ୍କୁ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟ କରି ଜଣାବେ। ଯେନ୍ ଯେନ୍ ସାଙ୍ଗମାନେ ସବସ୍କ୍ରାଇବ୍ ନି କରି ତ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ତ ଆଜିର୍ ଭିଡିଓ ଇନେ ଏଣ୍ଡ କରୁଛେଁ, ଫେର୍ ଦେଖା ହେମା ଆଉ ଗୁଟେ ଭିଡିଓରେ। ବାଏ ବାଏ।